ତ ଦେଖନ୍, ଯେନ୍ ମାନେ କି ଆବାସ ଯୋଜନା ଘର୍ ଯେନ୍ଟା କି ଆପଣମାନେ ବି ଆବେଦନ କରିଥିଲେ ବର୍ତ୍ତମାନ, ତ ଦେଖନ୍, ଏପ୍ରୁଭ୍ ଲିଷ୍ଟ ମଧ୍ୟ କେନ୍ତା କରି ଦେଖିପାରବେ। ତ ଦେଖନ୍, ଆପଣଙ୍କର ମୋବାଇଲରେ ମଧ୍ୟ ଘରେ ବସିକରି 2 ମିନିଟ୍ରେ ଆପଣମାନେ ଦେଖିପାରବେ ଏପ୍ରୁଭ୍ ଲିଷ୍ଟ ମଧ୍ୟ, କି ଆପଣଙ୍କର ନାଁ ଏପ୍ରୁଭ୍ ହେଇଛେ କି ନାଇଁ, ଆପଣକେ ଯେନ୍ଟା କି ଘର୍ ଆସ୍ବା କି ନାଇଁ, ଆପଣମାନେ କେନ୍ ପ୍ରକାର ନେ ଚେକ୍ କରିପାରବେ। ତ ଦେଖନ୍, ଆପଣ କେନ୍ତା କରି ଚେକ୍ କରିପାରବେ, ମୁଇଁ ଆପଣକେ ଗୁଟେ ଗୁଟେ କରି ପୁରା ବତାବି, ଷ୍ଟେପ୍ ବାଇ ଷ୍ଟେପ୍। ଆପଣମାନେ ଭିଡ଼ିଓକେ ଲାଷ୍ଟ ଯାଏଁ ଦେଖିବେ, ଆର୍ ନୂଆ କରି ଭିଜିଟ୍ କରିଛନ୍ ବୋଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ, କି ମୁଇଁ ଆପଣକେ ଯେନ୍ଟା କି ଏନ୍ତା ଇନଫରମେସନ୍ ମାନେ ନେଇକରି ଆସିଥିସି, ଆପଣମାନେ ବୁଝିପାରବେ କି ଜାଣିପାରବେ ବୋଲି। ତ ଦେଖନ୍ ଭିଡ଼ିଓକେ ଲାଷ୍ଟ ଯାଏଁ। ତ ବିନା ସ୍କିପ୍ରେ ଦେଖିବେ ଭିଡ଼ିଓକେ ବୋଲେ ଜାଣିପାରବେ, ନାଇଁ ହେଲେ ଆପଣମାନେ ନାଇଁ ଜାଣିପାରନ୍। ତ ଦେଖନ୍, ଯେନ୍ ମାନେ ବି ଆବାସ ଯୋଜନା ଆବେଦନ କରିଥିଲେ ନା ଘର୍, ତ ଦେଖନ୍, ଏପ୍ରୁଭ୍ ଲିଷ୍ଟ ମଧ୍ୟ ଆସିଛେ। ତ କେନ୍ତା କରି ଆପଣମାନେ ଚାହିଁଲେ ଦେଖିପାରବେ। ତ ଦେଖନ୍, ମୁଇଁ ଆପଣକେ ବତଉଛେଁ ଆଜି। ତ ଆପଣ କାଣା କରବେ, ଯେନ୍ ମୋବାଇଲ ଧରୁଛନ୍, ଆଣ୍ଡ୍ରଏଡ଼୍ ମୋବାଇଲ, ସେ ମୋବାଇଲର ଗୁଗଲ୍ କ୍ରୋମ୍ ଓପନ୍ କରିନେବେ। ଓପନ୍ କଲା ପରେ କାଣା ସର୍ଚ୍ଚ କରବେ, ଇନେ ଦେଖନ୍, ମୁଇଁ ଆପଣକେ ଇନେ ଦେଖେଇ ଦଉଛେଁ। ଦେଖନ୍, ଏତ୍କି ଲେଖିକରି ଆପଣକେ ସର୍ଚ୍ଚ କରବାକେ ପଡ଼ବା। କାଣା ସର୍ଚ୍ଚ କରବେ? PMAYG.nic। ଏତ୍କି ଲେଖିକରି ଆପଣ ସର୍ଚ୍ଚ କରୁଛନ୍ ବୋଇଲେ ଏନ୍ତା ଇଣ୍ଟରଫେସ୍ ଆପଣକେ ଦେଖବା ଲାଗି ମିଲବା। ଆପଣମାନେ ଦେଖନ୍, ଇନେ କ୍ଲିକ୍ କରବେ ସିମ୍ପଲି। କ୍ଲିକ୍ କଲା ପରେ ଦେଖନ୍, ଏନ୍ତା ଇଣ୍ଟରଫେସ୍ ଖୋଲିକରି ଆସିଯିବା, ଯେନ୍ଟା କି ଅଫିସିଆଲ୍ ୱେବସାଇଟ୍। ତ ଆପଣମାନେ ଇନେ କାଣା କରବେ, ଦେଖନ୍, ଏନ୍ତା ଇଣ୍ଟରଫେସ୍ ଖୋଲିକରି ଆସ୍ଲା ପରେ ଇନେ ଦେଖନ୍, ଯେନ୍ଟା କି ଥ୍ରୀ ଲାଇନ୍ର ଗୁଟେ ଦିଶୁଥିବା। ତ ଇନେ କ୍ଲିକ୍ କରବେ ସିମ୍ପଲି। କ୍ଲିକ୍ କଲା ପରେ ଦେଖନ୍, ଇନେ ବହୁତ ସାରା ଅପସନ୍ ଆସ୍ବା। ଆପଣମାନେ ଇନେ ଦେଖନ୍, ଆବାସ ସଫ୍ଟର ଦିଶୁଥିବା 2 ନମ୍ବର। ତ ଇନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖନ୍, ଯେନ୍ଟା କି ଇନେ ଫେର୍ ଥରେ ଏନ୍ତି ଇଣ୍ଟରଫେସ୍ ଆପଣକେ ଦେଖବା ଲାଗି ମିଲବା। ଇନେ କାଣା ହଉଛେ ଦେଖନ୍, ଡାଟା ଏଣ୍ଟ୍ରି, ରିପୋର୍ଟ ଏନ୍ତି କରି ଆସିଯିବା। ତାପରେ FTO tracking, ଇ-ପେମେଣ୍ଟ ଏନ୍ତି କରି ଆସିଯିବା। ଆପଣମାନେ କେନେକେ ଯିବାକେ ନାଇଁ ପଡ଼େ। ଆପଣମାନେ ଦେଖନ୍, ରିପୋର୍ଟରେ କ୍ଲିକ୍ କରବେ। କେନେ କ୍ଲିକ୍ କରବେ? ରିପୋର୍ଟରେ କ୍ଲିକ୍ କରବେ। ରିପୋର୍ଟରେ କ୍ଲିକ୍ କଲା ପରେ ଦେଖନ୍, ଏନ୍ତା ଇଣ୍ଟରଫେସ୍ ଆପଣଙ୍କର ଲଗେ ଖୋଲି କରି ଆସିଯିବା। ଆପଣମାନେ କାଣା କରବେ? ତଲକେ ସ୍କ୍ରଲ୍ କରବେ। ତଲକେ ସ୍କ୍ରଲ୍ କରବେ, ଦେଖନ୍, ଧ୍ୟାନ ସେ ଦେଖନ୍, ଇନେ ଯେନ୍ଟା କି D number ନେ DIS report. ଆପଣମାନେ ଇନେ ଦେଖନ୍, ତ ଆପଣମାନେ ସିମ୍ପଲି 1 ନମ୍ବର ଯେନ୍ଟା କି ସ୍କିମ୍ ୱିଶ୍ ଆଣ୍ଡ ଯେନ୍ଟା କି ଦେଖିପାରୁଥିବେ, ଇନେ ଆପଣକେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଦେଖନ୍, ଇନେ ଯେନ୍ଟା କି ଆପଣକେ ଇନେ ଯେନ୍ଟା କି ଡିଷ୍ଟ୍ରିକ୍ଟ, ଷ୍ଟେଟ୍, ଆପଣଙ୍କର ଗ୍ରାମ ପଞ୍ଚାୟତ ଇଟା ସିଲେକ୍ଟ କରବା ଲାଗି କହେବା। ତ ଆପଣମାନେ ଯେନ୍ଟା କି ଅଲ୍ ନେ କାଣା ଦେଖନ୍, ଯେନ୍ଟା କି ପ୍ରୋସେସ୍ ସେ ଆପଣମାନେ କାଣା ଦେଖବା ଅଛେ ସେ ହିସାବେ ଦେଖନ୍। ମୁଇଁ ଆପଣକେ କମ୍ପ୍ଲିଟ୍ର ଦେଖଉଛେ ଇନେ, ଯେନ୍ଟା କି କମ୍ପ୍ଲିଟ୍। ତ କମ୍ପ୍ଲିଟ୍ ନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖନ୍, ଯେନ୍ଟା କି ଅଲ୍ ଷ୍ଟେଟ୍ ଅଛେ, ଇନେ ଆପଣଙ୍କର ଷ୍ଟେଟ୍ ସିଲେକ୍ଟ କରିନେବେ। ଯେନ୍ଟା କି ମୁଇଁ ଓଡ଼ିଶା, ଦେଖନ୍, ଓଡ଼ିଶାର ଦେଖବା ଅଛେ, ଓଡ଼ିଶା ସିଲେକ୍ଟ କରିନେଲି। ସିଲେକ୍ଟ କଲା ପରେ ଦେଖନ୍, ଯେନ୍ଟା କି ତଲକେ ଏନ୍ତି ଆସିଯିବା, ଆପଣଙ୍କର ଡିଷ୍ଟ୍ରିକ୍ଟ ଏନ୍ତି ସିଲେକ୍ଟ କରବା ଲାଗି କହେବା। ଆପଣଙ୍କର ଡିଷ୍ଟ୍ରିକ୍ଟ କେନ୍ଟା ସେଇଟା ସିଲେକ୍ଟ କରିନେବେ, ଯେନ୍ଟା କି ମୁଇଁ ସିଲେକ୍ଟ କଲି କଳାହାଣ୍ଡି। ସିଲେକ୍ଟ କଲା ପରେ ଦେଖନ୍, ଫେର୍ ଥରେ ଇନେ ଆସିଯିବା, ଆପଣଙ୍କର ଯେନ୍ଟା କି ବ୍ଲକ୍ କେନ୍ଟା ଆପଣଙ୍କର ସିଲେକ୍ଟ କରିନେବେ, ଯେନ୍ଟା କି ଦେଖିପାରୁଥିବେ ମୁଇଁ ସିଲେକ୍ଟ କଲି। ସିଲେକ୍ଟ କଲା ପରେ ଇନେ ଆପଣ ଗ୍ରାମ ପଞ୍ଚାୟତ ସିଲେକ୍ଟ କରବା ଲାଗି କହେବା, ଆପଣଙ୍କର ଗ୍ରାମ ପଞ୍ଚାୟତ କେନ୍ଟା ସିଲେକ୍ଟ କରିନେବେ। ଇନେ ଦେଖନ୍, ମୁଇଁ ମୋର୍ ଗ୍ରାମ ପଞ୍ଚାୟତ ସିଲେକ୍ଟ କରିନଉଛେଁ। ସିଲେକ୍ଟ କଲା ପରେ ଦେଖନ୍, ଯେନ୍ଟା କି ସିଲେକ୍ଟ ଇମେଜ୍ ଷ୍ଟାଟସ୍। ତ ଆପଣମାନେ ଇନେ ଦେଖନ୍, କାଣା ଦେଖବା ଅଛେ, ଆପ୍ରୁଭ୍ର ଦେଖବା ଅଛେ, ପେଣ୍ଡିଂ ନ ନା ରିଜେକ୍ଟର। ତ ଆପଣମାନେ ଇନେ ତିନିଟା ଅପସନ୍ ଆସିଯିବା। ଆପଣମାନେ ମୁଇଁ ଯେନ୍ଟା କି ଆପଣକେ ଆପ୍ରୁଭ୍ର ଦେଖଉଛେଁ। ତ ଦେଖନ୍, ଇନେ ଆପ୍ରୁଭ୍ ନେ କ୍ଲିକ୍ କଲି। କ୍ଲିକ୍ କଲା ପରେ ତଲକେ ଚାଲିଯିମା। ତଲକେ ଗଲା ପରେ ଇନେ ଗୁଟେ କ୍ୟାପଚା ଯେନ୍ଟା କି ଭରବାକେ ପଡ଼ବା ଇନେ। ତ ଆନ୍ସର୍ ଆପଣମାନେ ଭରିଦେବେ କାଣା। ତ ଦେଖନ୍, ମୁଇଁ ଇନେ ଭରି ଦଉଛେଁ। ତ ଭରି ସାରିଲା ପରେ ଇନେ ଦେଖନ୍, ସିମ୍ପଲି ସବମିଟ୍ର ଅପସନ୍ ଆସିଯିବା, ଆପଣମାନେ ସବମିଟ୍ ନେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଆପଣମାନେ ତଲକେ ଏନ୍ତା ସ୍କ୍ରଲ୍ କରବେ। ତ ଦେଖନ୍, ଇନେ ଯେନ୍ଟା କି ଆପଣମାନେ PDF download କରବାର ଅଛେ ବୋଇଲେ ବି ଇନେ ଦେଖନ୍, ଡାଉନଲୋଡ୍ PDF ଅଛେ। ଆପଣମାନେ ଡାଉନଲୋଡ୍ କରି କରି ମଧ୍ୟ ଚେକ୍ କରିପାରବେ କି ଆପଣଙ୍କର ନାଁ ଅଛେ କି ନାଇଁ। ତ ଦେଖନ୍, ଇନେ ଯେନ୍ଟା କି ହାଉସ୍ ଷ୍ଟାଟସ୍ ଦେଖମା ବୋଇଲେ ଦେଖନ୍, କମ୍ପ୍ଲିଟ୍ ମଧ୍ୟ ଅଛେ। ଇନେ ଦେଖନ୍, ଭେରିଫିକେସନ୍ ଷ୍ଟାଟସ୍ ଦେଖନ୍, ଯେନ୍ଟା କି ଆପ୍ରୁଭ୍ ମଧ୍ୟ ହେଇଛେ ଦେଖନ୍। ତ ଦେଖନ୍, ଇଟା କାର୍ କାର୍ ଆପ୍ରୁଭ୍ ହେଇଛେ, ଆପଣମାନେ ଚେକ୍ କରବା ଲାଗି ଚାହୁଁଛନ୍, ତାହେଲେ ଆପଣମାନେ ଚେକ୍ କରିନେବେ କି ଏପ୍ରୁଭ୍ ହେଇଛେ କି ନାଇଁ। ତ ଇନେ ଦେଖୁନ୍, ଯେନ୍ଟା କି ରେଜିଷ୍ଟ୍ରେସନ୍ ନମ୍ବର ଅଛେ, ରେଜିଷ୍ଟ୍ରେସନ୍ ନମ୍ବର ଆପଣମାନେ ଡାଲି କରି ଆପଣଙ୍କର ଚେକ୍ କରିପାରବେ। ତ ଦେଖୁନ୍, ଇ ଭଳିଆ ଆସିଯିବା, ଆପଣମାନେ ଦେଖିପାରୁଥିବେ ଏପ୍ରୁଭ୍ ହେଲାଟା। ତ ଆପଣ ବି ଚାହିଁଲେ ଆପଣଙ୍କର ଗାଁଟା ଚେକ୍ କରବେ ଆର୍ ଆପଣଙ୍କର ନାଁ ଯେନ୍ଟା କି ନୁରବେ, ଇନେ ଦେଖିପାରୁଥିବେ।